ସମକୁ ମୋର୍ ଜୁହାର। ମୁଇଁ ଯଶସ୍ୱିନୀ ସମ୍ବଲପୁରୀ କିଚେନ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କୁ ମାଖନ୍ ଶାଗ୍ ରାନ୍ଧିକରି ଦେଖାମି। ସେଥିର୍ ଲାଗି ମୁଇଁ ଇନ ଫ୍ରେଶ୍ ମାଖନ୍ ଶାଗ୍ ତୁଲିକରି ଆନି ଆସିଲିନ, ତାର୍ ସାଙ୍ଗେ କିଛି ସାରୁ ପତର୍ ବି ରଖିଛେଁ। ତାକେ ଆମେ ସଫା କରି ଧୁଇଦେମା, କୁରକୁଟି କରି କାଟିକରି ରଖମା। ପ୍ରେସର କୁକର୍‌ରେ ଇନ ମୁଇଁ ଟିକେ ପାଏନ୍ ଗରମ କରିଦେଇଛେଁ, ଅଧା ଗ୍ଲାସ୍‌ରୁ ବି କମ୍। ପାଏନ୍‌ଟା ଗରମ ହେଇଗଲା ପରେ ଆମେ ଏଥିରେ ମାଖନ୍‌କେ ଛାଲି ଛଡ଼େଇ କରି ଏନ୍ତା କୁରକୁଟି କରି କାଟିକରି ଲଗେଇଦେମା। ତାରପରେ ଶାଗ୍‌କେ ଲଗେଇଦେମା। ଏଛେନ୍ ଇତାକେ ଆମେ ଖାପି ଦେଇକରି ଦୁଇଟା ହୁଇସିଲ୍ ଆସବାର୍ ତକ୍ ଛାଡ଼ିଦେମା। ଦୁଇଟା ହୁଇସିଲ୍ ପରେ ଦେଖୁନ୍, ଶାଗ୍‌ଟା ଇନ ଆମର୍ ଭଲ୍ କରି ସିଝି ଯାଇଛେ। ଏଥିରେ ଡୁଡ଼କା ଆଉ ଜହ୍ନି ବି ଦେସନ୍ ମାଖନ୍ ଶାଗ୍‌ଥି, କିନ୍ତୁ ମୁଇଁ ଇନ ଖାଲି ମାଖନ୍ ଦେଇଛେଁ। ଖାଲି ମାଖନ୍ ଦେଇକରି ରାନ୍ଧଲେ ବି ଇଟା ଭଲ୍ ଲାଗ୍ସି। ଗୁଟେ କରେଇଟେ ଗରମ କର୍ମା, ଏଥିରେ ଗୁଟେ ବଡ଼ ଚାମଚ ତେଲ୍ ଦେମା। ତେଲ୍ ଗରମ ହେଲା ପରେ ଅଧା ଚାମଚ ସୁରସୋ, ତାରପରେ ଲେସୁନ୍‌କେ କେନ୍ତା କାଟିକରି ଦେମା। ଇନ ମୁଇଁ ଚାର୍‌ରୁ ପାଞ୍ଚଟା ଶୁଖା ମିର୍ଚା ନେଇଛେଁ, ତାହାକେ ଖଣ୍ ଖଣ୍ କରି ଦେଇ ଦେଇଛେଁ। ଇତାକେ ଆମେ ଟିକେ ଭାଜିଦେମା। ମାଖନ୍ ଶାଗ୍‌ରେ ଲେସୁନ୍ ମିର୍ଚା ଟିକେ ବେଶୀ କରି ଲଗେଇଥିଲେ ଭଲ୍ ଲାଗ୍ସି ଖାଇବାର୍ ଲାଗି। ତାରପରେ ମୁଇଁ ଇନ ଗୁଟେ ମୁଠା ନେଇଛେଁ କରଡି, ଆଉ କରଡିକେ ଭଲ୍ କରି ପାଏନ୍‌ରେ ଦୁଇଥର ଧୁଇ ଦେଇଛେଁ। କରଡିକେ ବି ଆମେ ଟିକେ ଭାଜିଦେମା। ଶାଗ୍‌କେ ସିଝାଲା ଟାଇମ୍‌ରେ ବି କରଡିକେ ଦେଇକରି ସିଝେଇ ପାରବେ, କିନ୍ତୁ କରଡିଟା ଏନ୍ତା ଭାଜି କରି ଦେଲେ ମାଖନ୍ ଶାଗ୍‌ରେ ବହୁତ ବଢ଼ିଆ ବାସ୍ନା ଆଏସି। କରଡିକେ ଆମକୁ ଶୁଖା କରି ଭାଜବାର୍ ନିନ, ଟିକେ ଭାଜି ହେଇଗଲା ପରେ ଆମେ ଏଥିରେ ସିଝେଇ କରି ରଖିଥିଲା ମାଖନ୍ ଶାଗ୍‌କେ ଲଗେଇଦେମା। ଇନ ମୁଇଁ ସବୁ ଶାଗ୍ ଦେଇଦେଲିନ। ଏଛେନ୍ ସ୍ୱାଦ ଅନୁସାରେ ଦେଇଦେମା ନୁନ୍, ଆଉ 1 କପ୍ ଦେମା ଆମେ ଗୁରସ୍। ଗୁରସ୍ ଲଗେଇକରି ମାଖନ୍ ଶାଗ୍ ରାନ୍ଧଲେ ବହୁତ ବଢ଼ିଆ ଲାଗ୍ସି। ଇ ସବୁକେ ଆମେ ଭଲ୍ କରି ମିଶେଇଦେମା। ଖାଲି ମାଖନ୍ ଶାଗ୍‌କେ ବି ଆପଣମାନେ ରାନ୍ଧି ପାରବେ, ଆଉ ମାଖନ୍ ଶାଗ୍‌ରେ କିଛି ସାରୁ ଶାଗ୍ ବି ମିଶେଇକରି ରାନ୍ଧବେ ହେଲେ ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ମୁଇଁ ତାହାକେ ଭଲ୍ କରି ମିଶେଇ ଦେଇଛେଁ। ଏଛେନ୍ ଆମେ ଇ ଗୁରସ୍‌ଟା ଅଣ୍ଟବାର୍ ତକ୍ ଆମେ ବସେଇ ଦେଇଥିମା ତାକେ। ଦେଖୁନ୍, ଇନ ଗୁରସ୍‌ଟା ପୁରା ଶୁଖି ଯାଇଛେ। ଶାଗ୍ ଏଛେନ୍ ଆମର୍ ଖାଇବାର୍ ଲାଗି ରେଡ଼ି ହେଇଯାଇଛେ। ଆମେ ଗ୍ୟାସ୍‌ର ଫ୍ଲେମ୍‌କେ ଅଫ୍ କରିଦେମା ଆଉ ତାକେ ଓହ୍ଲେଇ ଆନମା। ଆଜିର ଇ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟସରେ ବତାବେ। ଯଦି ଭଲ୍ ଲାଗିଥିବା ବେଲେ ଭିଡ଼ିଓକେ ଗୁଟେ ଲାଇକ୍ କରବେ, ଆପଣମାନଙ୍କର ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ନି ଭୁଲବେ। ଚ୍ୟାନେଲରେ କେହି ବି ନୂଆ ଆସିଛନ୍ ବେଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍। ଆଗକେ ଆସୁଥିବା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ମାନେ ଠିକ୍ ଟାଇମ୍‌ରେ ପାଇବାର୍ ଲାଗି ହେଲେ ସବସ୍କ୍ରାଇବ୍ କଲା ପରେ ସାଇଡ୍ ଆଡ଼େ ଆସୁଥିବା ବେଲ୍ ବଟନ୍‌ରେ ପ୍ରେସ୍ କରିକରି ଅଲ୍ ଅପସନ୍‌ରେ କ୍ଲିକ୍ କରବାର୍ ଲାଗି ନି ଭୁଲବେ। ଫେସବୁକ୍‌ରେ ଭିଡ଼ିଓଟାକେ ଦେଖୁଛନ୍ ବେଲେ ପେଜ୍‌କେ ଫଲୋ ଆଉ ଲାଇକ୍ କରୁନ୍। ରହୁଛେଁ, ଫେର୍ ଆସ୍ମି ଆଉ ଗୁଟେ ନୂଆ ରେସିପି ନେଇକରି। ଜୁହାର।